हमें चलते जाना है, चलते जाना है। ଜୁହାର, ଜୟ ମା ସମଲେଇ, welcome back to my channel. ଆଉ ଆଏଜ୍ ଆଖିରିରେ ପୁରା ଫାଇନାଲି ବାହାରି ଗଲୁ। ଆମର ବହୁତ ଦିନର ସପନା ଯେନ୍ଟା ଥିଲା ଯିବାର, ପୁରା ହେବାର୍ ଲାଗି ଯାଉଛେ। କେନ୍କେ ଯିମୁ ଯେ ଏଛେନ୍ ତ ନାଇଁ କହେ, ବାକି ଦେଖ, ସିଟି ଷ୍ଟେସନରେ ଠିଆ ହେଇଛୁଁ। ଆଉ କେନ୍କେ ଯିମୁ ରାସ୍ତାରେ ବତାମି। 8:30 ବଜେ ଟ୍ରେନ୍ ଥିଲା, ଲେଟ୍ ହେଇଗଲାନ। ଆଉ ଟ୍ରେନ୍ ଥିଲା, ଲେଟ୍ ହେଲାନ। ଆଉ ଠିଆ ହେଇଛୁଁ, ଦେଖ, ପୁରା ଆମର ଗୋଷ୍ଠୀ ଫଟୋ ଫଟୋ ଘିଚୁଛନ୍। ଆଉ ଟ୍ରେନ୍ରେ ବତାମି କେନ୍କେ ଯାଉଛେ, କାଣା କରମି। ଚଲୋ, ବ୍ଲଗ୍ରେ କଣ୍ଟିନ୍ୟୁ। ଜବରଦସ୍ତ ବ୍ଲଗ୍ ବନବା ପୁରା। ବହୁତ ଦିନ ଲେଟ୍ ହେଇଗଲାନ, ବ୍ଲଗ୍ ବି ଟିକେ ଲେଟ୍ରେ ଆସୁଛେ। चलो, ब्लॉग में कंटिन्यू। अच्छा, हमको सिखा रिया है? ବ୍ୟାନର ଫ୍ୟାନର ଚଉତା ଚଉତି କରୁଛନ୍। ମୋର୍ କାହ୍ନା ଭାଇ ବ୍ୟାନର ଚଉତୁଛେ। ହିରୋ ଦା, କାହିଁ ଯାଉଛ? ସକାଲୁ କାଣା ଖାଇକରି ଆଇଲ? କେନ୍କେ ଯାଉଛ? କେତେ ଖୁସି ଅଛ? ତୋର ବୋଉ ଆଜକା ପୁଡ଼ି ଆଉ ଆଲୁ ବନେଇଥିଲା। ନାସ୍ତା କରି ବାହାରିଛୁ, ପ୍ୟାକିଂ ବି କରିଦେଇଛନ୍। ବୋଇଲେ ଖୁସି ତ? ବହୁତ ଖୁସି ଅଛୁ। ଆମର ବହୁତ ଦିନ ସପନା ଆଜ ପୁରା ହଉଛେ। ଜୟ ବାବା କେଦାରନାଥ। ଜୟ ବାବା କେଦାରନାଥ। ଛାଇ ତଲେ ଠିଆ ହେଇଛନ୍ ଦେଖ, ଖରା ସହି ନାଇଁ ପାରବାର୍, କାଣା ଚାଲବେ ଯେ କିଏ ଜାନେ। ଦେଖୁଛ ତ କେଡ଼େ କେଡ଼େ ବେଗ୍। ଗୁଟେ ଖାଲି ଅଛି, ଦୁଇ ନମ୍ବର ନୁହେଁ। ଖରା ଚଡ଼ଚଡ଼େଇ ଗଲାନ, ଖରାରେ ସିଝି ଗଲୁନ। ଟ୍ରେନ୍ ତ ଘଣ୍ଟାଟେ ଲେଟ୍ କରିଦେଲାନ। ଆଉ ବାହାରିମୁ ଆଉ ଟିକେ ହେଲେ। ଦେଖ, ସବ୍ ଛାଇ ଛୁଆଁରେ ଜୁଗିଛନ୍, ଦେଖଉଛେଁ ଅଟକ। ଟ୍ରେନ୍ ଲେଟ୍ ଅଛେ, ଛାଇରେ ସବୁ ଜୁଗିଛନ୍ ଦେଖ। ନାଇଁ, ଟ୍ରେନ୍ ବସବାର ଆଗରୁ ବୁତଲେ ପାଏନ୍ ପିଇ ସାରଲା। ପାଏନ୍ ପିଇ ସାରିଦେଲ ନା ବୁତଲେ ଦାଦା? ହେଁ? ବୋଇଲେ କେନ୍ତା ଲାଗୁଛେ? ସମ୍ବଲପୁରରେ ବହୁତ ଗରମ ଅଛି, କେଦାରନାଥ ଯାଇକରି ଥଣ୍ଡା ହେବାର ଅଛି। ଦର୍ଶନ କରି ବାବା, ଜୟ କେଦାରନାଥ ବାବା। ଖରା ଯେନ୍ ହିସାବରେ ଦଉଛେ, ଗଛେ ଠିଆ ହେଇଛନ୍ ଦେଖ, ଗଛର ଛାଇରେ। ସବ୍ ପୁରା ବେଗ୍ ଗୁଟେ ଗୁଟେ କେଡ଼େ କେଡ଼େ ବେଗ୍ ଧରିଛନ୍ ଦେଖ ତ। ବୁତଲେ ପାଏନ୍ ପିଇ ଦେଲ ନା, ଏତ୍କି ଗରମ ଲାଗୁଛେ। ବହୁତ ଗରମ ଅଛି ସମ୍ବଲପୁରରେ। ଦେଖୁଁ ଯେନ୍କି ଯାଉଛୁ ହେନୁ କାଣା ଅବସ୍ଥା ରହୁଛେ ଯେ। ଇନ ତ ଯେତେ ଜୋର ଗରମ ହଉଛେ। ଆଉ କାହ୍ନା ଭାଇ, ଭଲ୍ ତ? ବହୁତ ଗରମ ହଉଛେ। ଦେଖୁଛ ତ କେଡ଼େ କେଡ଼େ ବେଗ୍, ବେଗ୍ ଦେଖିକରି ଜାନି ପାରୁଥିବ। ଏତେ ଗରମରେ ବି ସଫର କରବାର୍ କେ ଆମକୁ ପଡୁଛେ। ଆଉ ଦାଦା, ତମକୁ କେନ୍ତା ଲାଗୁଛେ? ମତେ ତ ଟିକେ ସମ୍ବଲପୁରର ଗରମ ବି ବହୁତ ଲାଗୁଛେ, ଆର୍ ଯେନ୍କି ଯିବା ଲାଗି ବାହାରିଛୁଁ, ସେଟା ତ ଏବେ କହି ନାଇଁ ପାରେ, ସେନ୍କେ ପହଞ୍ଚିଲେ କହେମା। ରାସ୍ତାରେ କହେମା ନାଇଁ କେଁ? ବାକି ଅଛି, 2 ଦିନର ଟ୍ରେନ୍ ରାସ୍ତା ବାକି ଅଛି। ଆଉ ଦାଦା? ଦେଖିଲେ ଜାନବେ ଆମେ କାହିଁ ଯାଉଛୁ। ଭଲ୍ ତ? ଦେଖ, ବେଗ୍ ପତର କେନ୍ତା ଥୁଇ ଦେଇଛନ୍ ଦେଖ, କିଏ ନେଇ ବି ଯିବା ମାନଙ୍କର କିଛି ଜଣା ନାଇଁ ନ, ଅଧା ଚାପି ଯାଇଛନ୍ ଦେଖ। ରୁହ, ଟିକେ ଜୁମ୍ କରୁଛେଁ। କେତେ ଲୋକ୍ ଅଛନ୍ ଦେଖ, ଗୁଟେ ଟ୍ରେନ୍ର ପୁରା ଗୁଟେ ବୁଗି ଫୁଲ୍ ହେଇଯିବା। ଜୟ ବାବା କେଦାରନାଥ। ଦେଖୁଛ ତ, ଅଧା ଟ୍ରେନ୍ ଭିତରେ ଅଛନ୍, ଷ୍ଟେସନ ଭିତରେ ଅଛନ୍। ଚାହା ମାଡ଼ ଚାଲିଛେ। ଆଉ ମାମା? ଜୟ ମହାକାଲ। ଦେଖୁଛ ତ? ଷ୍ଟେସନରେ ଅଟକିଛୁ, ଟ୍ରେନ୍ ଆସେ ନୁହେଁ। ଦେଖ, ପାଏନ୍ ପିଇ ପିଇ ଥକି ଗଲୁନ। ଦେଖ, ଆମର ରଣଜୀ ପ୍ଲେୟର ଗୁଟେ, ପାଏନ୍ ପିଇ ପିଇ ଥକି ଗଲେନ, କାଁ କର୍ମା କହ? ଟାକିଛୁ କେତେଲେ ଟ୍ରେନ୍ ଆଏବା ଯେ, ଆଉ ପୁରା ଗୁଷ୍ଠି ଅଛନ୍, କାଁ କରୁଛନ୍, ଚାଲ ଦେଖାମି। ଯିଏ ଯାହାର ବାଟେ ଠିଆ ହେଇଛନ୍, ଦେଖ, ପୁରା ଗୁଷ୍ଠି ଠିଆ ହେଇଛନ୍। କାଁ କର୍ମା କହ? ଟ୍ରେନ୍କେ ଟାକିଛୁ, କେତେଲେ ଆଉଛେ ଯେ ଦେଖୁଁ, ତାପରେ ବାହାରିମା ରେ ଭାଇ ମାନେ। ଜୟ ଶ୍ରୀ ମହାକାଲ। ଫାଇନାଲି ଦେଖ, ବହୁତ ବେଲର ଇନ୍ତଜାର ପୁରା ହେଲା, ଆମର ଘୋଡ଼ା ପଲେଇ ଆସୁଛେ ଦେଖ। ଟ୍ରେନ୍କେ ଅଟକାବାର୍ ଲାଗି ଯାଉଛନ୍। ହେଲା, ଜୟ ବୋଲେ, ଜୟ। ଫାଇନାଲି ଟ୍ରେନ୍ ଆସିଗଲା, ଆମର ଟ୍ରେନ୍ ଦେଖ। और हम लोग चले, ସବେ ରେଡି ହେଇଯାଅ ପୁରା, ବେଗ୍ ପତର ନିଏ। ଜୟ, ଜୟ ଭୋଲେ, ହର ହର ମହାଦେବ। A few moments later. Final train ଭିତରେ ବସି ଗଲୁ। ଦେଖ, କିଏ କିଏ ଆଡ଼େ ଅଛନ୍ ଯେ ତ ଜଣା ନୁହେଁ ପଡ଼େ, ସିଟ୍ ମାନେ କନଫର୍ମ ନାଇଁ ହେବାର୍। ବାକି ମୁଇଁ ଗୁଟେ ସିଟ୍ ତରାରେ ବଇ ଦେଇଛେଁ। ଆଉ ବାଏ ବାଏ ସମ୍ବଲପୁର, 10 ଦିନ ଲାଗି। ଆଉ ଯେନ୍ଟାକି ବହୁତ ଦିନର ସପନା ପୁରା ହେବାର୍ ଲାଗି ଯାଉଛେ, ବାହାରଲୁ, ଟ୍ରେନ୍ରେ ଯାଉଛୁ। ଆଉ ଟିକେ ହଉ, କିଏ କିଏ ଆଡ଼େ ବଇଛନ୍ ଯେ ସିଟ୍ ଜଣା ନୁହେଁ ପଡ଼େ, ଆଉ ଟିକେ ହେଲେ ବତାମି କିଏ କିଏ ଆଡ଼େ ଅଛନ୍ ଯେ। ବହୁତ ଗରମ ଲାଗବା। ଚଲୋ, କଣ୍ଟିନ୍ୟୁ। ଆଉ ଏଇଟା କାହ୍ନା ଭାଇ ଖାଇ ସାରିଲାନ। ଆଉ ଦେଖୁଛ ତ, ସବ୍ ଖାଇ ପିଇ କରି ପାଏନ୍ ପୁନା ପିଇ ସାରିଲେନ। ଆଉ ଦା ଖରା ଲାଗୁଛେ ତ? ଇଆଡ଼େ ପୁରା ଫ୍ରୁଟ ସଲାଡ କଟା ହଉଛେ। ଦେଖ, ଆମେ ଟ୍ରେନରେ ବିକି ବିକି ଯିମୁ। ଚନା ବନା ହଉଛେ, ଚନା ବନା ହଉଛେ। ଇଆଡ଼େ ଅର୍କେଷ୍ଟ୍ରା ଚାଲିଛେ, ଅର୍କେଷ୍ଟ୍ରା ଚାଲିଛେ। ଜୟ ଶ୍ରୀ ମହାକାଲ। ଯେନ୍ ଆଡ଼େ ପାଏନ୍ ପଡ଼ଲେ ଟେକା ବି ଛତା, ଯେନ୍ ଆଡ଼େ ପାଏନ୍ ପଡ଼ଲେ ଟେକା ବି ଛତା। ମୋର୍ ତ କାଁ ଚିନ୍ତା ରେ, ମୁଇଁ ତ ଯୁଡ଼େ ମାଇଝିର୍ ଘଏତା। ମୋର୍ ତ କାଁ ଯେ ଚନା ବିକି ବିକି ଯିମୁ ପୁରା ହରିଦ୍ୱାର ତକ୍। ଏ, ଆରେ, ଶମ୍ଭୁ! ଆମେ ସିଙ୍ଗର ଏ.ଆର୍. ରହମାନ। मुसाफिर हूँ यारो, घर है ना ठिकाना। मैं पागल हूँ, मैं पागल हूँ। कैसा लगा मेरा मजाक? हमें चलते जाना है। चलते जाना है। ରିୱାର୍ଡ ଦିଆ ହଉଛେ, ରିୱାର୍ଡ ଦିଆ ହଉଛେ। ଏବେ ଯା ଫୁଲ୍ ମସ୍ତି, ଫୁଲ୍ ଏନ୍ଜୟ। ଏତେ ହିଁ ତ ଯିମୁ ଖରାରେ, ଲେମ୍ବୁ ମାଡ଼ ହଉଛେ ଇଆଡ଼େ। ଇଆଡ଼େ ଲେମ୍ବୁ ମାଡ଼ ହଉଛେ ଦେଖ। ଏ ଲେମ୍ବୁ ମାଡ଼, ଲେମ୍ବୁ ମାଡ଼। ରୁହ ଟିକେ ଦେଖଉଛେ। हुस्न है सुहाना, इश्क है दीवाना। हुस्न है सुहाना, इश्क है दीवाना, रूह का खजाना, आज है लुटाना। आके दीवाने मुझे सीने से लगा। ना, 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 गोरिया, चुराना मेरा। तो क्या नाचूं मैं? ଝରେ ଝରେ ନାଇଁ ଝରବୁ ତୋର ପହଞ୍ଚିବ ଘର ତଲକେ। ଯେତେବେଳେ ତୋରେ ଆସିନେ ବାଗାଲକେ। चुप! बिल्कुल चुप! हिम्मत कैसे हुई तेरी मुंह खोलने की? A few moments later. Finally Bilaspur ପହଞ୍ଚିଲୁ, ଆଉ ଜଷ୍ଟ ଉତରିଛୁ 2-4 ମିନିଟ୍ ଲାଗି। ହେଁ? ବିଲାସପୁରକେ ପହଞ୍ଚିଛୁ। କାଣା ବିକୁଛ ବାବା? କଦେଲ, କଦେଲ। କଦେଲ ବିକୁଛ। ଦେଖ, ବିଲାସପୁରର କେଲା। କେତେ ଲେଖା ଦର୍ଜନ? 60 ରୁପେ ଦର୍ଜନ। 60 ଟଙ୍କା। ଦେଖୁଛ, ଆମର ଏଟା 30 ଟଙ୍କାରେ ନା, ପଚରା 60 ଟଙ୍କା ଦର୍ଜନ ଅଛି। ହଉ, ଚଲୋ ଯିମା, ଖରାରେ ତ ଜୀବନ ପଲେଇ ଗଲାନ, फिर भी ଦେଖମା क्या होता है। 60 ଟଙ୍କା ଦର୍ଜନ କେଲା। ଚାରଟା କେଲା, ଗୁଟେ କେଲା 5 ଟଙ୍କା। ସବ୍ ଉତରି ଦେଇଛନ୍। ଆଉ ଅଧା ଏସିକି ବି ପଲେଇ ଗଲେନ। କାଁ କର୍ମା କୁହ? କେଲା କାଁ କରବା ଦା? ଡାଇଟିଂରେ ଖାଉଛନ୍ କେଁ ସବୁ? କେତେ ଲେଖା ଦେଲ? 60 ଲେଖା ଦିଆ। ଆମର ସମ୍ବଲପୁରରେ ତ 30 ଟଙ୍କାରେ ମିଲୁଛେ। କାଁ କର୍ମା, ମହଙ୍ଗା ଜାଗା ଗଲେ ତ ମହଙ୍ଗା। ସମ୍ବଲପୁର, ଏଇଟା ବିଲାସପୁର। ଏଥିର୍ ଲାଗି ମହଙ୍ଗା ହେଇଯାଇଛେ କେଁ? ହଉ, ହଉ। चल, चप्पल छोड़ दिया। हम फर्स्ट, हम फर्स्ट। स्टार्ट। हम फर्स्ट। गाड़ी चला, गाड़ी चला। ଫାଇନାଲି ଚା ଦେଖୁଛୁ। ଖରାରେ ସିଝି ଯାଇଛୁ, ଫିର୍ ବି କାଁ କରମା କହ, ଚା ଟିକେ ଟିକେ ନାଇଁ ପିଇଲେ ମନ ବି ଶାନ୍ତି ନାଇଁ ଲାଗେ। ଚାୟ ବାଟି। ବୁଝଛ ତ? ଖରାରେ ସିଝି ଯାଉଛନ୍, ଲେକିନ୍ ଚାହା ପିଇବାର ନାଇଁ ଛାଡ଼ବାର। क्या बोल रहे हो? ଦେଖୁଛ, ଏସି ବାଲେ ଲୋକ୍ ପଲେଇ ଆଇଛନ୍ ଖରା ନିକେ। ଆଉ ଶାନ୍ତି। 4-5 ବାଜିଗଲାନ ପୁରା। ଦେଖ, ଏଛେନ୍ ଟିକେ ଭଲ୍ ଲାଗଲା ହୋ। ଖରା ଚଟପଟି ହେଇଥିଲା, ଏବେ ଜଷ୍ଟ ଟିକେ ଭଲ୍ ଲାଗୁଛେ। ଦେଖ, କାଣା ଖାବାର୍ ଲାଗି ମିଲିଛେ ଦେଖ। Maggi, Maggi, Maggi. କାଁ କର୍ମା କହ, ଯେନ୍ଟା ମିଲିଛେ ହେଟା ଖାବାର୍ ପଡୁଛେ। A few moments later. 2000 years later. One eternity later. ସକାଲୁ ସକାଲୁ ଦେଖ, ଅଧା ଅଧା ହେଇଗଲା। ब्रश रगड़ता है। ଯେ ଯେନ୍ତା ଶୁଇଛନ, ଆମେ ନା ଫାଷ୍ଟ ଉଠଲ, ଯେନ୍ତା କି ଉଠି ଉଠି ପୁରା ବ୍ରଶ କରି ସାରିଲି, ଦେଖ। ଦେଖୁଛ ତ? ଆଉ ନଜାରା ଦେଖ। ସରିଲା, ବ୍ରଶ ଫ୍ରଶ ତ କରି ସାରିଲୁ, ଫ୍ରେଶ ବି ହେଇଗଲୁ। ସରିଲା, ଦେଖମା, ଗାଧି ତ ନାଇଁ ପାରଲୁ, ଖାଲି ବ୍ରଶ ଫ୍ରଶ କରି ରେଡି। ନାସ୍ତା ଫାସ୍ତା ଟିକେ ଯୁଗାଡ଼ କରମା, କେନ୍ତା କାଣା କରୁଛୁ। ଚଲୋ, ଆଜ୍ ଦିନ ଭର କେନ୍ତା ଟ୍ରେନ୍ ରେ କଟୁଛେ ଦେଖାମା, ଫୁଲ ମସ୍ତି, ଫୁଲ ଏନ୍ଜୟ। ଟ୍ରେନ୍ ଭିତରେ କାଣା ମସ୍ତି କରମା। ଇନ କାଣା ଖାଇବାର୍ ଲାଗି ମିଲୁଛେ ଟିକେ ଦେଖମା। ବ୍ଲଗ୍ ରେ କଣ୍ଟିନ୍ୟୁ ତ ଯେନ୍ଟା ହବା ଟିକେ ଟିକେ ଦେଖାମି ଆଉ ନାଇଁ। ଚଲୋ। ଝାନ୍ସୀ ପହଞ୍ଚିଲୁ, ଝାନ୍ସୀ। ବ୍ରେଡ୍ ଖାଇବାର୍ ଲାଗି ମିଲଲା, ଖାଉଛେଁ। ଆଉ କିଛି ନାଇଁ ମିଲବାର୍। କାଁ କର୍ମା କହ? ଯେ କାଣା ମିଲୁଛେ, ଏଟା ଖାଇବାର୍ ପଡୁଛେ ଆଉ। ଏ ବ୍ରେଡ୍ ଖାଇକରି ହିଁ କାମ୍ ଚଲାମା, ଦେଖମା କାଁ ଅଛେ, କାଁ ନାଇଁ ଯେ। ତ अरे बाबा, ठंडी में ठंडी लग रहा है। हम ठंडा ठंडा ବଏସ୍ କେ ଯାବା। ଏ ଦେଖ, ସକାଲର 10 ବାଜିଲାନ। ବାବୁ ଗୁଟେ ଶୁଇଛେ କମ୍ବଲ ଢାପି ହେଇକରି। ऐसे न बैठे हैं, अरे बाबा। ପୁରା ଚଢ଼ ଯାଉଥିଲା ଆଉ, ଯାହା ହଉ, ସିଟ୍ ଟି ଆମର ଡିଆରଏମ୍ ସାର୍ କରିଦେଲେ। ଚାଲିଛେ, ଦେଖୁଁ କେତେବେଲେ ପହଞ୍ଚିମା, କିଛି ଜଣା ନାଇଁ ପଡ଼େ। ଡାଇରେକ୍ଟ ପହଞ୍ଚିଲେ ହବା ଗୁଣ୍ଡା, ପହଞ୍ଚିଲା ପରେ ବତାମା ହେଲା, ବ୍ଲଗ୍ ରେ କଣ୍ଟିନ୍ୟୁ ରହ। ଦେଖ, ଝଣ୍ଡା ଦେଖ କେନ୍ତା ଉଡୁଛେ, ଦେଖ, ଝଣ୍ଡା ଦେଖୁଛ ତ? ଜବରଦସ୍ତ ଉଡୁଛେ ପୁରା। डेस्टिनेशन आगरा पहुंच गए, पेठा खाने के लिए उतरे हैं। आगरा पहुंची बोलो, ଦେଖ। କଖାରୁ ପେଠା ଖାଇବାର୍ ଲାଗି ଉତରିଛୁ ଇଟା। ହେଲା, ସମ୍ବଲପୁରରେ ନାଇଁ ମିଲେ କହୁଛନ୍, ଆଗ୍ରା ଫେମସ୍ ହେ ବୋଲେ। ଦେଖ, ଆମକୁ ମିଲଲା ପେଠା, କଖାରୁର ପେଠା, ଯେନ୍ଟା କି ଆଗ୍ରା ଫେମସ୍ ହେ। ଆଗ୍ରା କ୍ରସ୍ କଲୁ ବେଲେ ଗୁଟେ ପ୍ୟାକେଟ୍ ନେଇଛନ୍, ଦେଖ। କେନ୍ତା ଟେଷ୍ଟ ଲାଗୁଛେ। ନମ୍ବର। ଆଗ୍ରା ଖାଇକରି ମିଶୁଛି। ଆଗ୍ରା ଖାଇକରି ପାଗ୍ରା ହେଇଯାଇଛେ। କାଁ କର୍ମା କହ? ଫାଇନାଲି ଟ୍ରେନ୍ ର ଜର୍ଣ୍ଣି ଖତମ। ଏଛେନ୍କା ଉତରି ଯିମୁ, ଆମର୍ ମଞ୍ଜିଲ ପହଞ୍ଚିମୁ। ବେଗ୍ ଫେଗ୍ ଦେଖ, ସମସ୍ତଙ୍କର ରେଡି ହେଇଗଲାନ। ହାଇ ହୁଆ ମାରଲେନ, ଶିଶୁ ଆଗରୁ ଉଠି ବି ସାରିଲେନ। ରେଡି ତ ଦାଦା ଉତରବାର୍ ଲାଗି? ସବେ ରେଡି ତ? ମଞ୍ଜିଲ ପହଞ୍ଚିବାର୍ ଲାଗି ଆଉ ବେଶୀ ନାଇଁ, 15-20 ମିନିଟ୍ ଲାଗ୍ବା। ଏ ଥମ୍ସ ଅପ୍ ଟେ ରଖିଛନ୍ ଯେ ଏଛେନ୍ ତକ୍ ପିଇ ନାଇଁ ସାରବାର୍, ଦେଖୁଛ? Pepsi, Pepsi, Pepsi. ଥଣ୍ଡା ଲାଗୁଛେ ଭାଇ? ବହୁତ ବହୁତ ଥଣ୍ଡା ଲାଗୁଛେ। ହାତ୍ କେତେ ଯାଉଛେ ଆଉ ଭଲ ଲାଗୁଛେ। ସମ୍ବଲପୁରରେ ତ ଗରମ ଲାଗ୍ସି, ଲେକିନ୍ କେନ୍ତା କେନ୍ତା ଲାଗୁଛେ ଥଣ୍ଡା। ହେଲା, ଏଛେନ୍କା ହେ ଉତରି ଯିମୁ, ମୋର୍ ପୁଟଲି ଧରଲି ନ ଦେଖ। ଏନ ସାମାନ ମାନେ ଗଦା ହେଇଛେ। ଆଉ ଲାଗ୍ବା 10-15 ମିନିଟ୍, ଉତରଲା ପରେ ଦେଖମା ହରିଦ୍ୱାର ଷ୍ଟେସନରେ କାଣା କରୁଛୁ, କେନ୍ତା କରୁଛୁ। ଫାଇନାଲି ଉତରି ଗଲୁ ହରିଦ୍ୱାର। 2-4 ଘଣ୍ଟା, 2 ଦିନର ସଫର ଲାଗଲା ହୋ ଭାଇ ମାନେ, ନାଇଁ କହ, ପୁରା ଖରାରେ ଇରିଟେଟ୍ ହେଇଯାଇଥିଲୁ। ଏସି ଭିତରେ ଥିଲୁ ବୋଲି ଟିକେ ଜାନ ଲାଗଲା। ଏଛେନ୍ ଉତରଲୁ, ଚଲୋ ଡାଇରେକ୍ଟ ବାହାରେ ଭେଟ ହମା, କେନ୍ତା କରୁଛୁ, କାଣା ନାଇଁ, ବାହାରେ ଦେଖାମି, ବ୍ଲଗରେ କଣ୍ଟିନ୍ୟୁ ରହ। ଫାଇନାଲି ପହଞ୍ଚି କାଁ ବୋଲଛେ? ଫାଇନାଲି ପହଞ୍ଚି ଗଲୁ ହରିଦ୍ୱାର। 2 ଦିନ ବସ୍। ବାକି ସବୁ ଆଗକେ ନାରାୟଣ ବାବୁ କହିବେ। 2 ଦିନ ଦେଖଲା ପରେ, 2 ଦିନ ଟ୍ରେନରେ ବସଲା ପରେ ପହଞ୍ଚିଲୁ, ନାଇଁ କି? ହଁ ପରେ। ହଉ, ଚାଲ ଦେଖମା ବାହାରକେ, ବାହାରେ କେନ୍ତା କରୁଛୁ, କାଣା କରୁଛୁ ଯେ। ହରିଦ୍ୱାର ପହଞ୍ଚି ଗଲୁ, ଦେଖ ଭିଡ଼, ଦେଖ ଭିଡ଼। ଆମର ଗ୍ରୁପ ପଲେଇ ଆଇଛନ୍ ପୁରା, ଦେଖ। ଜୟ। ଷ୍ଟେସନ ବାହାରେ ଦେଖ କେଡ଼େ ବଡ଼ ଶିବ ମନ୍ଦିର ଅଛେ। ହର ହର ମହାଦେବ। ଫଟୋ ଫୁଟା ଇନୁ ଘିଚୁଛୁ। ଏଇଟା ହରିଦ୍ୱାର ରେଲୱେ ଷ୍ଟେସନ ଲେଖା ହେଇଛେ ଦେଖ। ଜାନା ତ ନାଇଁ ପଡ଼ବା। କେତେ ଭିଡ଼ ଅଛନ୍ ତ ଦେଖି ପାରୁଥିବ। ଏଦି ଆମର ସବୁ ଭାଇ ଦାଦା ମାନେ ଫଟୋ ଫୁଟା ଇନୁ ଘିଚୁଛନ୍ ଶିବ ମହାପୁରୁର। ଚାଲିଛେ, ଚଲୋ ଦେଖମା କେନ୍ତା ଇନୁ ଫେର୍ ବାହାରିମୁ, କେନ୍ ଆଡ଼େ ଯିମୁ ଯେ। ଭିଡ଼ ତ ଦୁନିଆ ଭରର ଅଛେ, ଚାଲି ଚାଲି ଦେଖୁଛୁ କେନ୍ତା କରୁଛୁ ଯେ, କଣ୍ଟିନ୍ୟୁ ଥ, ଜନା ପଡ଼ବା ବତାମୁ। ରୁମରେ ପହଞ୍ଚି ଗଲୁ, ଦେଖ ମହାରଥୀ ମାନକୁ ସବ୍ ଶୁଇଛନ୍ ଗୁଟେ ରୁମରେ, ସବକୁ ଆଡଜଷ୍ଟ ହେଇଯିବା। ଆଉ ଦୁଇ ଚାରିଟା ଇଆଡ଼େ ସିଆଡ଼େ ଯାଇଛନ୍ ତଲକେ ଖାନା ପିନା ନେବାର୍ ଲାଗି। ଆଉ ଆମେ ଟିକେ ଗାଧା ଗୁଡ଼ା କରମୁ, ତାପରେ ଖାନା ପିନା କରମା ଆଉ। ଚଲୋ। ହାଇ ଲାଗଲା, ଏଇସିନ୍ ଟ୍ରେନ୍ରୁ ଟିକେ ଉତରଲୁ ଯେ ଗୋଡ଼ ହାତ ସାଫ କରି କରି। ଯା, ଯା, ଗାଧବା ଯା। ଓକେ। ଗାଧି ବୁଡ଼ି ରେଡି, ଖାନା ପିନା ଟିକେ କରି ଯିମା। ଆଉ ଜାଗା ତ ପାଇଗଲୁ ଶୁଇବାର୍ ଲାଗି, ଖାନା ପିନା କରି ଯିବାର୍ ଲାଗି ବାହାରଲୁ। 12 ବାଜିଲାନ, ଲେକିନ ମାର୍କେଟ ପୁରା ଖୁଲା ଅଛେ। ଆମେ ବି ଜଷ୍ଟ ଗାଧି କରି ଖାଇବାର୍ ଲାଗି ବାହାରି କରି ଆଇଛୁଁ। ଦେଖ ଯେ ତ ପୁରା ଜମକ ଦିଶୁଛେ ଏଟା ହରିଦ୍ୱାର ରେଲୱେ ଷ୍ଟେସନ। ପୁରା ଝକଝକେଇ ଯାଉଛେ ନି ସବୁଆଡ଼େ। ରାତିର୍ 12 ବାଜିଲାନ, ଫିର ବି କେତେ ଲୋକ୍ ଦେଖ, ମତେ ତ ଆଶ୍ଚର୍ଯ୍ୟ ଲାଗୁଛେ, କାଏଁ କି ଆମର ସମ୍ବଲପୁର 10 ବଜେ ବନ୍ଦ ହେଇଯାଏସି କି ନାଇଁ, ସବୁ ଦୁକାନ ଖୁଲା ହେଇଛେ। ଚଲୁ। ଟାଇମ୍ ଦେଖ, ରାତିର୍ 12 ହେଲାନ, ସବୁ ଯେନ୍ତା କି ହେନ୍ତା ଖୁଲା, ରୋଡ ଘାଟ ଜୋକ ଜମକ ସବୁ। ଇଟା ହରିଦ୍ୱାର ନଜାରା ହେ। ଦେଖୁଛ ତ ହରିଦ୍ୱାର ଷ୍ଟେସନ। ରାତିର୍ 12 ବାଜିଲାନ, ଦେଖ ଭିଡ଼ ଦେଖ, ନାଇଟ୍ ମାର୍କେଟ ପୁରା। ଆଜିର ଭିଡିଓ ଏତ୍କି ଥିଲା। ଭିଡିଓ ଭଲ ଲାଗିଲେ ଲାଇକ୍, କମେଣ୍ଟ, ସେୟାର କରିଦେବେ, ଜହ ସେ ଜହ ସବସ୍କ୍ରାଇବ କରିଦେବେ। ଫେର୍ ଥରେ ଭେଟ ହମା, କାଲକା ଭେଟ ହମା ହୋ, ସିଧା ସକାଲୁ ଭେଟ ହମା, ହେଲା।